ସବକେ ମୋର୍ ଜୁହାର। ଚଲୋ ଷ୍ଟାର୍ଟ କର୍ମା ଆଜିର୍ ବ୍ଲଗ୍। ତ ଇଟା 4 ବଜଲାନ, ଆଉ ମୁଇଁ ଶୁଇଥିଲି ଟିକେ, ଉଠଲି ଆଉ ଇଟା ବସିଛେଁ। ତ ଚଲୋ କାମ୍ ବୁତା ଫିର୍ ଟିକେ କରୁଁ। ଆଚ୍ଛା, ମୋର୍ ନେ କାଣା ସେ ଗେମ୍ ହେବା କହୁଛନ୍ ତ, ଆଉ ଡାନ୍ସ ପ୍ରୋଗ୍ରାମ୍ କାଲି ଲେଖେ। ବେଲେ ମୁଇଁ ଇଟା 4 ବଜିଛେ ଯେ ଇଆଡ଼େ ଛାଏଁ ହେଲାନ, ବେଲେ ଇଆଡ଼ଟାକେ ବଣ୍ଢେଇ ଦେବି ଆଉ ଇ ଧାନ୍ ମାନକେ ହିଆଡ଼େ ଗଦାବି ଆଉ ମୋର୍ କାକି ଆଏବେ ଘାଣ୍ଟି ଦେବେ। ମୁଇଁ ଘାଣ୍ଟି ନି ଜାନେ ବେଲେ ତାମାନେ ଘାଣ୍ଟି ଘୁଣ୍ଟା ଦେବେ। ତ ଜଲ୍ଦି ଜଲ୍ଦି କାମ୍ ବୁତା ଫିର୍ କରି ପକଉଁ। ଦେଖି ଯିମା ହିଆଡ଼େ। ଇତାର୍ ବୁତା ଦେଖ, ପୁରା ଫୁଲ୍ ଲେଖେ ଦେହେଁ ହାତେ ଗୁଟେ ସବୁ ଦେଇ ଦେଇ ଦେଲାନ। କେତେବେଲୁ ଆସିକରି ବସି ଦେଇଛେ ଇନେ। ହସି ଦେ ତ ଟିକେ, ହସି ଦେ ଟିକେ, ହସି ଦେ ଟିକେ। ନି ହସୁ, ଦେଖ ତ, ହସି ଦେ ଟିକେ। ଏ ଛୁଆମାନେ ଏନ୍ତା ମୋବାଇଲ୍ ଦେଖିଲେ ନି ହସନ୍, ଆଉ ପଛେ ସୋଚ୍ ବେଲେ ହସୁଥିବେ। ଏ ରେ, ହସଲା। ଇଟା ଦେଖ, ଗେଞ୍ଜି ପଲେଇ ଆଏଲା ବିସର୍ଜନ ଲାଗି। କାଏଲ୍ ବିସର୍ଜନ ହେବା ବେଲେ ଇଟା ପିନ୍ଧବେ। ଆର ସାଇଡ୍ ଦେଖା ତ। ତ ଇଟା ପଲେଇ ଆଏଲା ଗେଞ୍ଜି। ହଁ। ତ ଇନେ ମୁଇଁ ଧାନ୍ କେ ଇଟା ବୁହିଲି, ଆଉ ଏନ୍ତା କୁଧା କୁଧା କରୁଥିଲି। ମୋର୍ କାକି ଆଏବେ, ହେଟା ସବୁ ଘାଣ୍ଟବେ। ଆଉ ମତେ ଇଟା ଟିକେ କାମ୍ କରି ପଡୁଛେ, କାଏଁଯେ କି ମୋର୍ ମା ବାପା ନିନ, ମୋର୍ ମାମୁଁ ଘର୍ ଯାଇଛନ୍। ବେଲେ ମୁଇଁ ଫିର୍ ଇଟା ଟିକେ କରସିଁ କହେଲି ଆଉ କରୁଥିଲି। ଆଦେ ହେଇଯିବା ଏଖେନ୍। ଭାବୁଥିବ ଇଟା ଗୁଟେ କେଁ ଭିଡିଓ ଏ ବୋଲି, ବାକି ମୁଇଁ ଯେନ୍ ନି କହିଥିଲି କେଁ ନିନିର ବାପା ଯେନ୍ ଗୁଟେ ଜାଗା ଯାଉଛନ୍ ବୋଲି, ଇଟା ସେ ଜାଗାର ଏ। ଆଉ ଭିଡିଓ ପଠେଇଛନ୍ ବେଲେ ଟିକେ ଆଡ୍ କରିଦେଲି ଇ ଭିଡିଓଥି। ୟୁନିଫର୍ମ ଦେଖିକରି ତ ଜାନି ପାରୁଥିବ କି ଇଟା ଡ୍ରାଇଭର ମାନେ ଆତ୍ ବୋଲି। ନିନିର ବାପା ଯାଇଛନ୍ ବଣେଇ, ଯେନ୍ ଡ୍ରାଇଭିଂ ଲାଇସେନ୍ସ ନି ବନାସନ୍ କେଁ, ହେନିକି ଯାଇଛନ୍। ତ ତାକର୍ ତ ହେଭି ଅଛେ ଯେ 5 ବର୍ଷେ ଥରେ ଯେନ୍ ରେନୁଏଲ୍ କରି ନି ଲାଗ୍ସି କେଁ, ହେଟା ରେନୁଏଲ୍ କରି ଯାଇଛନ୍। ତ ତାକର୍ ସେନେ ବି ସରିଗଲା, କାଏଲ୍ ପଲେଇ ଆସ୍ବେ। ତ ଏ ଜାଗା ଦେଖ କେତେ ବଢ଼ିଆ ଅଛେ, ପୁରା ସବୁଥିର୍ ସୁବିଧା ଅଛେ। ଆମେ ଆଗରୁ ଭାବୁଥିଲୁ କେନ୍ତା ଥିବା ଯେ ଭାବୁଥିଲୁ, ବାକି ଭଲ୍ ଅଛେ। ଆଉ ଖାନା ପିନା ବି କେତେ ଆଉ କିନେ ଅଛି? ନିଅ ହୋ। ଇଟା ଲଡୁ ଗୋପାଲ ଫେର୍ ବାହାରି ଗଲେ ପ୍ରୋଗ୍ରାମ ଦେଖି। ଆଜିର୍ ଲୁକ୍ ଦେଖ ତାକର୍। କେତେ ସୁନ୍ଦର ଦିଶୁଛନ୍, ନୂଆ ସାର୍ଟ ପିନ୍ଧିଛନ୍। ତ ମୋର୍ ଭିଡିଓଟା ଏତେ ଥିଲା, ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାର୍ କେ ନି ଭୁଲବେ, ଆଉ ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦେବେ।